ୟୁଟ୍ୟୁବ୍ ଚ୍ୟାନେଲରେ ଯୋଡ଼ି ରହିଥିବା ସମସ୍ତ ଦର୍ଶକମାନଙ୍କୁ ଆଜି ସ୍ୱାଗତ ଜଣାଉଛୁ। ଆସନ୍ତୁ ଆଜ୍ଞା, ଆଜି ନୂଆ ଏକ ଆଇଟମ୍, ସେ ଆଇଟମ୍ଟା ହଉଛେ ଗୁଲାଜାମୁନ। ତ ଏଇ ଗୁଲାଜାମୁନ ଇଏ ହେଲା ଖୁଆ ଆଉ ଛେନା ସମ ପରିମାଣରେ ସମାନ ସମାନ ନିଆଯାଇଛେ। ସେଥିରେ ଇଲାଚି ପାଉଡ଼ର 1 ଚାମଚ ଏବଂ ସାଧାରଣ ଲବଙ୍ଗ ଅଧା ଚାମଚ ପାଉଡ଼ର ଦିଆଯାଇଛେ। ଆର୍ ଏବେ ତାହାକେ ଭଲ୍ ଭାବେ ଆମେ ଚଟକି ଦେମା। ଘିଅ ମାଧ୍ୟମରେ ଆମେ ତାହାକେ ବନାମା। ଏବେ ତେଲରେ ବି କରିପାରବେ ଆପଣମାନେ। ଏବେ ଦେଖିପାରୁଥିବେ, ଆମର ଗୁଲାଜାମୁନ ବର୍ତ୍ତମାନ ଗୁଛି କଟା ଚାଲିଛେ। ଗୁଛି କାଟିକିରି ତାହାକେ ଆମେ ଗୋଲ କରିକିରି ରଖମା। ଆପଣମାନେ ଦେଖୁଥିବେ, ଗୁଲାଜାମୁନ ବନାବା ପାଇଁ ଯେଉଁ ଖୁଆ ଆଉ ଛେନାର ମିଲେଇକି ରଖା ହେଇଥିଲା, ତାହାକେ ଏଭଳି ଭାବରେ ଗୁଥି କାଟିକିରି ଗୋଲ କରାହେଇଛେ। ତ ଏଇ ଗୁଟେ ଗୁଥିର ପରିମାଣ ହଉଛେ 100 ଗ୍ରାମରେ ଆଠଟା କାଟବେ, ତ 12ରୁ 14 ଗ୍ରାମ ରହେବା ଗୁଟେ ଗୁଥିର ଓଜନ। ଏଇ ହିସାବରେ ଆପଣମାନେ କରବେ, 1 କେଜିରେ 80 ପିସ୍ ମିଠା ଏଇଟା ବନା ଚାଲିଛେ। ତ ଦେଖୁନ୍, ଏବେ ତେଲ କଢ଼େଇରେ ବସିଛେ, ତେଲ ନଖ ଉଷୁମରେ ତାହାକେ ଛଡ଼ା ହେବା, ଟିକେ ଟିକେ ଗରମ ଥିବା, ଆଉ ଆମେ ଏବେ ତାହାକେ ଆମେ ଢାଲମା। ଏବେ ଆପଣମାନେ ଦେଖିପାରୁଥିବେ, ଏପରି ଭାବରେ ଧୀରେ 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 ତାହାକେ ହଲେଇ ଦେଲା ପରେ ଏବେ ସବୁ ମିଠା ଉପରକେ ପଲେଇ ଆସିଛେ। ତାହାକେ ଧୀରେ ଧୀରେ ଆମେ ଏମିତି ପଲଟଉଥିବେ, ଧୀରେ ଧୀରେ ସେ ଲାଲ ହେବା। ଆପଣମାନେ ଘରେ ମଧ୍ୟ କରିପାରବେ। ଏବେ ଆମର ଗୁଲାଜାମୁନ ତେଲରେ ପକା ଯାଇଥିବା ଏବେ ହେଇଯାଇଛେ। ଏବେ ତାହାକେ ଛାନିକିରି ଆମେ ଶିରାରେ ପକାମା। ଶିରା ଗରମ ଥିବା, ଫୁଟୁଥିବା, ଫୁଟଲା ଶିରାରେ ପକାଯିବା। ଆମର ଗୁଲାଜାମୁନ ହେଇଯାଇଛେ, ଆପଣମାନେ ଦେଖିପାରୁଥିବେ, ଏବେ ରେଡ଼ି ହେଇଯାଇଛେ। ଏବେ ଦେଖିପାରୁଥିବେ, ଆମର ଗୁଲାଜାମୁନ ବର୍ତ୍ତମାନ ରେଡ଼ି ହେଇଯାଇଛେ। ତ ଏହି ପ୍ରକ୍ରିୟାରେ ଆପଣମାନେ ମଧ୍ୟ କରବେ, ଆଉ ପସନ୍ଦ ଲାଗଲେ ଆମର ଏଇ ଚ୍ୟାନେଲକୁ ସବସ୍କ୍ରାଇବ୍ କରବେ। ଧନ୍ୟବାଦ।